ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ଭଲ୍ ଅଛୁ, ଆଶା ଯେ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ତ ସକାଲୁ ସକାଲୁ କିନି ଗାଧି ଗୁଧା କରି ଆସ୍ଲା ପରେ ମୋର୍ ଫାର୍ଷ୍ଟ କାମ୍ ହଉଛେ ମହାପ୍ରଭୁ ଜାଗା ଯେନ୍ କିନି ମହାପ୍ରଭୁ ଘର୍ କହିପାରନ୍ କି ଜାଗା କହିପାରନ୍, ସେ ଜାଗା ସଫା କରବାର୍। ଆରୁ ଆମର୍ ଘର୍ ତ ହେ ହାଲତରେ ନାଇଁ ନା ଯେ ସଫା ଦିଶୁଥିବା ବଲ ତ ପୁରା ମାନେ ଜାନିଛନ୍ ଏଖା କେନ୍ତା ଘରରେ ଆମେ ରହେସୁଁ। ଜାନିଛେଁ ଭଲ୍ ନାଇଁ ଲାଗେ ଆପଣମାନଙ୍କୁ ଦେଖବାର୍ ଲାଗି ଆମର୍ ଇଟା ମାଟି ଘର୍, ଲେକିନ୍ ଫେର୍ ବି କାଁ କରବ କହ, ଇଥି ତ ରହୁଛୁଁ ବେଲେ, ଇନ ଜୀବନ ଯାପନ କରୁଛୁଁ ବେଲକେ ରିଅଲ୍ ଯେନ୍ଟା ଅଛେ ସେଟା ତ ଦେଖାମି, ଫେକ୍ ତ ହେଇ ନାଇଁ ପାରେ କହ କିନି। ତ ଇଟା କିନି ମହାପ୍ରଭୁ ଘର୍ କିନି ମୂଷା ଏତେ ଟେ ଅବସ୍ଥା କରିଥିଲା। ଆର୍ ଆମର୍ ଦେଖ ଶିବ ଫଟୋ କିନି, ଶିବ ପାର୍ବତୀ ମାତାର ଫଟୋ ପୁରା ମାନେ ପାଏନ୍ ଭିଜି କରି କିନି, ସେ ବର୍ଷା ଦିନ କିନି ପାଏନ୍ ଭିଜି କରି ପୁରା କେତେ ମାନେ ଲୁଚକୁଚ୍ ହେଇଗଲା ନା। ତ ସେଥିର୍ ଲାଗି ଫେର୍ ଗୁଟେ ନୂଆଟା ଆନିଛେଁ, ମୁଇଁ ଆପଣମାନଙ୍କୁ ଦେଖାମି। ମୁଇଁ ଲାଷ୍ଟ ଭିଡିଓ ଲାଷ୍ଟ କାଣା କାଣା ନରସିଂହନାଥରୁ ଆନିଛେଁ, ସେ ସବୁ ଜିନିଷ୍, ହରିଶଙ୍କର ନୃସିଂହନାଥରୁ କାଣା କାଣା ଆନିଛେଁ ସବୁ। ବହୁତ କିଛି ଜିନିଷ୍ ନି ଆନବାର୍, ଲେକିନ୍ କମ୍ ଜିନିଷ୍ ଆନିଛେଁ, ଲେକିନ୍ ଆପଣମାନଙ୍କୁ ଦେଖାମି କାଣା କାଣା ସବୁ ଆନିଛେଁ। ତ ଇନ ପହଲା ମୁଇଁ ଘରକେ ମାନେ ପୂଜା ଜାଗାକେ ସଫା କରିଦେସିଁ। ତ ମୂଷା କିନି ବହୁତ ପୁରା ଅପତ୍ରା କରି ପକେଇଛେ, ମାନେ ନାଇଁ ଥିବ ଘରେ ବେଲେ କିନି ଦିନେ ଅଧେ ପୁରା ଏନ୍ତା ହେଇହେସି। ଆରୁ ଯେତେ ବଡ଼ ବଡ଼ ମୂଷା ମାନେ ଅଛନ୍ କିନି କହନି ନା। ତ ଇଟାକେ କିନି ମୁଇଁ ଆଜି ସଫା ସୁତରା କରିଦେସି, କପଡ଼ା ଗୁଟେରେ ଢାକିଦେମି ମସ୍ତ ପୁରା ଯେ ଭିତର ପୁରା ଅବସ୍ଥା ନାଇଁ ହୁଏ ନା କହ କିନି, କି ମୂଷା ବି ନାଇଁ ସମେ ନା। ତ ଇଟା ଭଲ୍ କରି ପହଲା ଯେନ୍ ଧୁର୍ଲା ଗୁଣ୍ଡ ଜାଣା ଥିଲା ସବୁକେ ମୁଇଁ କପଡ଼ା ଗୁଟେ ସଫା କପଡ଼ାରେ ପୁଛିଦେଲି ବଲ ତ, ଆର୍ ସାଇଡ୍ ସାଇଡ୍ରେ ଯେନ୍ ଜାର୍ଲି ମାନେ ଥିଲା କିନି ସେଟାକେ ବାଢ଼ୁନ୍ରେ ଉଜେଇ ଦେଲି। ତାପରେ ଜଣେ ଏନ୍ତା ମାନେ ପଚରଉଥିଲେ ଯେ ଦେବ୍ ଭାଇ ନାଇଁ ନା ସାଙ୍ଗେ, ସେ କାହିଁ ଗଲେ ବୋଲିକରି। ଯେନ୍ ଆମେ ପାର୍କ ଫାର୍କ ଇଟା ମାନେ ବୁଲି ଗଲୁ କିନି, ତ ପଚରଉଥିଲେ ଯେ ଦେବ୍ ଭାଇ କାହିଁ ଗଲେ ବୋଲି। ତ ସେ କିନି ତାକର୍ ବଜାର ବନ୍ଦ ନାଇଁ କରିପାରନ୍, ଯେନ୍ଟାକି ମୁଇଁ ଆଗରୁ ହିଁ କହିଛେଁ। ସେ ବଜାର ଯେନ୍ ଲୋକ୍ ମାନେ ସାମାନ ଦେସନ୍ କିନି, ସେମାନେ ଯଦି ଅଲଗା ଲୋକକେ ଫେର୍ ଦେଇଦେବେ ବେଲେ ଇମାନକେ ଫେର୍ ସାମାନ ନାଇଁ ମିଲେ। ତ ଦିନେ ଅଧେ ମୁଇଁ ଇନକେ କି ସେନକେ ଯାଉଛେଁ ବୋଲିକରି କହି କରି ଯାଏସନ୍, ଆରୁ ସେତେ ଦିନ ତକ୍ ତାକର୍ ସାମାନ ନାଇଁ ତୁଲନ୍ ବଲ ତ। ଆର୍ ଯଦି ବାହାରି ବି ଯିବା ବେଲେ କିନି ସେମାନେ ରଖିଥିସନ୍, ମାନେ ନାଇଁ ହିଁ ବିକନ୍, ଆର୍ ଯଦି ବିକବେ ବେଲେ ବି କି ଜାନି ମୁଇଁ ନାଇଁ କହିପାରେଁ, ଲେକିନ୍ ନାଇଁ ବିକନ୍ କହି କରି ଯାଇଥିସନ୍। ତ ସେ ହିସାବରେ ଆମର୍ ଯେନ୍ ମହାରାଜ ଦେବ୍ ବାବୁ ସେ ବିକସନ୍ ଆରୁ ଆଏସନ୍ ବି, ଆରୁ ନାଇଁ ରହିପାରନ୍ କେନ୍ ଗାଁ ଗଲେ ବି। ଦେଖୁଛନ୍ କେଁ, ଆମେ କେନ୍ ଗାଁ ଯଉଛୁଁ ବେଲକେ ଆମେ ଦିନେ ବେଲେ 4 ଦିନ 5 ଦିନ ଏନ୍ତା ରହୁଛୁଁ କେଁ? ନାଇଁ ରହେବାର୍, କାରଣ ଦେବ୍ର କାମ୍ ଥିସି। ଆମର୍ ଗୁଟେ ଦିନ ବସ୍ ଶନିବାର ଦିନ ଛୁଟି ହେସି, ସେ ଦିନ ଗୁଟେ ଖାଲି ଆମେ ଯାହିଁ ବି ଯାଏସୁଁ। ଆର୍ ଇଥର ବି ନୃସିଂହନାଥ ହରିଶଙ୍କର ବି ହେଇ ହିସାବରେ ହିଁ ଯାଇଥିଲୁଁ। ଦେଖ, ଗୁଟେ ଦିନର ବସ୍ ଛୁଟିରେ ଯାଇଥିଲେ, ଗୁଟେ ଦିନର ସାମାନ ବନ୍ଦ କରି କରି ଯାଇଥିଲେ, ତ ଗୁଟେ ଦିନର ସାମାନ ରଖି ଦେଇଥିଲେ, ଯେନ୍ଟା କି ଆସ୍ଲା ପରେ ବିକଲେ ଦେବ୍। ତ ଆମର୍ ଏନ୍ତା ହିଁ ହେସି, ତ ସେଥିର୍ଲାଗି ସେ ନାଇଁ ଯାଇ କାହିଁ ବି। ଆରୁ ଏଇନ ଦେଖନ୍, ସଫା ସୁତରା କରିଦେଲି। ତାପରେ ମସ୍ତ ଗେରୁ କଲର୍ ଗୁଟେ କପଡ଼ାଟେ ଆନଲି। ଆରୁ ଇଟା ଏକ୍ଚୁଆଲି ମୋର୍ ଶାଢ଼ୀ ହେ ବଲ ତ, ନାଇଁ କହେଁ ଯେ ଇଟା ଭଲ୍ କପଡ଼ା ଏ ବୋଲି, ମୋର୍ ଶାଢ଼ୀ ଏ। ଲେକିନ୍ କାଁ କରବ, ନୂଆ କପଡ଼ା ଥୋଡ଼ି ନା ଅଛେ କେଁ ଆମର୍ ତି ଯେ ଏଛନର୍ ବେଲକେ ଇ କରବି, ଏଟା ପୁରୁଣା କପଡ଼ା ହେ। ତ କହେବେ ବି, କମେଣ୍ଟ କରବେ ବି, ମୁଇଁ ଜାନିଛେଁ ପିନ୍ଧଲା କପଡ଼ା କାଏଁ ଯେ ମହାପ୍ରଭୁ ଠାନେ ଢାକୁଛେ ବୋଲି। ତ ନୂଆ କପଡ଼ା ନାଇଁ ନା, ସେଥିର୍ ଲାଗି ଢାକୁଛେଁ। ଆରୁ କାଁ କର୍ମା, ଯେନ୍ଟା ଅଛେ ସେଟା ଅଛେ। ଆରୁ କେନ ହେଲେ ମୁଇଁ ଭଗବାନକେ ପିନ୍ଧଉଛେଁ କେଁ? କାଥିରେ ତ ବସ୍ ଖାଲି ପିଟୁଛେଁ। ଯଦି ଭଗବାନକେ ପିନ୍ଧଉଥିଲେ ସେଟା ଗୁଟେ ପାପ୍ ଲାଗତା। କାଥିରେ ତ ପିଟବାର୍ ହଉଛେ, କେନ ଭଗବାନ ହେଲେ ଏଟାକେ ଛିବା କି ପିନ୍ଧବା କେଁ? ତ ଏଟାକେ କିନି ଢାକିଦେମି, ଯେନ୍ତା କି ଭିତରକେ ମୂଷା ନାଇଁ ଯିବା ବଲ ତ। ଆରୁ ଯେନ୍ କିଲା ଗୁଟେ ପିଟିଦେଲି ଖୁଟି, ଆରୁ ଇଟାକେ ମୁଇଁ ଟାନିଦେଲି। ତ ଆରୁ ଫୁଲ୍ ଫୁଲା ଯେନ୍ ଅଛି ଆମର୍, ତ ପୁରା ନାଇଁ କହନା, ପୁରା କେତେଟି ଅବସ୍ଥା କରିଦେଇଥିଲା। ପୁରା ଘର୍ କିନି ସୁନ୍ଦର ହିଁ ନାଇଁ ଦିଶେ ନାଇଁ। ଆରୁ ମତେ ବି ହେନ୍ତା ଲାଗ୍ସି ସୁନ୍ଦର ନାଇଁ ଦିଶେ ବାକି, ଲେକିନ୍ କାଁ କରବ କହ। ତ ଆହିସ୍ତା ଆହିସ୍ତା ସବୁ କିଛି କର୍ମି ବୋଲଛେଁ, ଭାବିଛେଁ। ଆରୁ ଆୟୁ ବି ନାଇଁ ଥିଲା ବଲ ତ ଆମର୍ ସାଙ୍ଗେ, ଯେତେବେଲେ ପଚରଉଥିଲେ ମୁଇଁ କହି ଦଉଛେଁ, ଆୟୁ ବି ନାଇଁ ଥିଲା, କାରଣ ଦେବ୍ ସାଙ୍ଗେ ସେ ପଲେଇ ଆସ୍ଲା। ଆର୍ ବି ଗୁଟେ କଥା ଯେ ଦେବ୍ ସାଙ୍ଗେ ସେ କାଏଁ ଯେ ପଲେଇ ଆସ୍ଲା, ସେ ସାଙ୍ଗେ ଆମର୍ ରହି ବି ପାରିଥିତା। ତ ଦେଖ, ତାକର୍ ଘରେ ଦୁଇଟା ଛୁଆ, ମୋର୍ ଫିର୍ ଦୁଇଟା ଛୁଆ, ତ ଏତେ ବଦମାସି କରୁଥିଲେ ନାଇଁ କେଁ, ପୁରା ନାଇଁ କହନା। ଏତେ ଏତେ ବଦମାସି କରୁଥିଲେ ଇ ଚାର୍ଟା ମିଶିକରି, ତ ସେଥିର୍ ଲାଗି କିନି ଗୁଟେକେ ବଟେଇ ଦେବାର୍ ହେଲା। ଆରୁ ତିନ୍ଟା ଫିର୍ ବି ବଦମାସି କରୁଥିଲେ, ତ ମୋର୍ ଟିକେ ଟେନସନ୍ କମ୍ ହେଲା। ଗୁଟେ ଯଦି ତାର୍ ବାପା ସାଙ୍ଗେ ପଲେଇ ଆସ୍ଲା, ଆର୍ ଆମର୍ ଆୟୁ ଅଂଶିକା କିନି ଏତେ ମାନେ ସିଧା ସାଧା ଦିଶସନ୍, ଲେକିନ୍ ଏତେ ସିଧା ସାଧା ବିଲକୁଲ ନାଇଁ ସେ। ଯେତେ ବଦମାସ, ଯେତେ ଦୁଷ୍ଟ ଯେ ଆପଣମାନେ ବିଶ୍ୱାସ ନାଇଁ କରିପାରନ୍। ସେ ଆୟୁ ଆର୍ ଅଂଶୀ ଦୁଇଟା କିନି ଏତେ ଝଗଡ଼ା କରସନ୍, ଏତେ ଝଗଡ଼ା କରସନ୍, ବସ୍ ଖାଲି ମତେ ଦରକାର, ଇ କହେବା ମତେ ଦରକାର, ଇ କହେବା ମତେ ଦରକାର। ଆମର୍ ଘରେ ଦୁଇଟା ଫୋନ୍, ତିନିଟା ଫୋନ୍ ଥାଇ କରି ବି କିନି ସେମାନଙ୍କର ଝଗଡ଼ାକେ ଆମେ ଶାନ୍ତ ନାଇଁ କରିପାରୁଁ। ଦେବ୍ର ଫୋନ୍ ଗୁଟେ ଧରଲେ କିନି ମୋର୍ ଫୋନ୍, ଯେନ୍ ମୋର୍ ପୁରୁନା ଫୋନ୍ ଗୁଟେ ଧରସନ୍। ମୋର୍ ଇ ନ୍ୟୁ ଫୋନ୍ ତ ମୁଇଁ ଛିଆ ଛୁଇଁ ନାଇଁ କରେ ବଲ ତ ଆଗ୍କେ ଆଗ୍କେ ମୁଇଁ କଥା ହେମି। ତ ଏବେ ମୁଇଁ ସଫା ସୁତରା କରି ସାରସି, ତାପରେ ଯାଇକରି ମୁଇଁ ଆପଣମାନଙ୍କ ସାଙ୍ଗେ ଆଗ୍କେ ଆଗ୍କେ କଥା ହଉଛେ। ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। Hey friends, I am back. ଆରୁ ସକାଲେ କିନି ଟିକେ ଜଷ୍ଟ ଭିଡ଼ିଓ କନି, ଯେନ୍ଟା କି ଗାଧି କରି ଆସିଲା ପରେ କିନି ମୁଇଁ ବସ୍ ଖାଲି ପୂଜା ଘର ଯେନ୍ ଆମର ଥିଲା କିନି, ତ ମୁଇଁ ନାଇଁ ଥିଲି ଘରେ, ତ ମୂଷା କିନି ପୁରା ଛିନ୍ନ ଛତ୍ର କରିଦେଇଥିଲା। ତ ସବୁ କିଛି କେ ଗାଧି କରି ଆସିଲି, ମୁଡ଼ ମୁଡ଼ା ସଫା କରିକି ଆସିଲି। ସକାଲୁ କିଛି ବି ନା ଖାନା ପିନା ନାଇଁ କରିଥିଲି, ତ ସେଥିର୍ଲାଗି ଭାବଲି ଚାଲ ପୂଜା ଘର ଟିକେ ସଫା ସୁତରା କରିଦେସି ବେଲେ, ଆର୍ ପୂଜା ଯେନ୍ ଜାଗା କରସୁଁ କିନି ସେଟାକେ କହୁଛେଁ। ତ ସେଟାକେ ସଫା କରବାରେ କିନି ପୁରା ରନ୍ଧା ଘରକେ ପୁରା ସବୁ ସଫା କରବାର ପଡ଼ଲା। ତ ବହୁତ ଲେଟ୍ ହେଇଗଲା। ତ ରନ୍ଧା ରୁନ୍ଧି ବି ଷ୍ଟାର୍ଟ କରିଥିଲି ନା, ତ ଦେବ୍ର ମାମୁଁ ଆସିଲେ, ଯେନ୍ଟା କି ଦେବ୍ର ବାପାର ବୁହେନର ସ୍ୱାମୀ ଆସିଲେ, ତ ତାଙ୍କର ସାଙ୍ଗେ କଥା ହେଇ ମୁଇଁ ରାନ୍ଧି ପକାଲି। ତ ମୁଇଁ ଭ୍ଲଗ୍ ଭିଡ଼ିଓ କିଛି ନାଇଁ କଲି ନା। ତ ଏବେ ଟାଇମ୍ ହେଲା ନା 5, ଆରୁ ଏବେ ମୁଇଁ ଟିକେ ସ୍କିନ୍ କେୟାର କରୁଥିଲି। ତ ଜଣେ ମତେ କମେଣ୍ଟ କରିଥିଲେ, ମୁଇଁ ସବକର୍ କମେଣ୍ଟର ରିପ୍ଲାଏ ତ ନାଇଁ ଦେଲି, ବସ୍ ହାର୍ଟ ଦେଇଦେନି, ପଢ଼ନି ବୋଲି, ସବୁ ଲୋକ୍ ଜାନବେ ବୋଲି କରି। ତ କମେଣ୍ଟର ରିପ୍ଲାଏ କିଛି ନାଇଁ ଦେଲି, ସବକର୍ କମେଣ୍ଟ ପଢ଼ଲି। ତ ଜଣେ କିନି ବହୁତ ଥର ମତେ କମେଣ୍ଟ କରିଛନ୍, "ଦିଦି, ତମେ ଟିକା କେନ୍ତା ଲଗାସ?" ବୋଲି। ତ ସେ କାଇଁ ଗଲା? ଆଚ୍ଛା, ରଖିଥିଲି, ହଁ, ଓଟା ରଖିଛେଁ। ଫିର୍ ଏନ୍ତା ଟାଇପ୍ର ସିନ୍ଦୁର, ନାହେଲେ ଦେଖ, ଏନ୍ତା ଟାଇପ୍ର ସିନ୍ଦୁର, ନାଇଁ ତ ଏନ୍ତା ଟାଇପ୍ର ସିନ୍ଦୁର। ଇନ ଯେନ୍ ଡାଙ୍ଗ ନାଇଁ ଥିସି କେଁ, ଇ ଡାଙ୍ଗ, ଇଥି ଯେନ୍ତା ସାଇଜ୍ କଲେ କିନି ହେନ୍ତା ସାଇଜ୍ ହେସି। ତ ମୁଇଁ ଇଥି ଲଗାସି, ମାନେ ଯେନ୍ ଡାଇମଣ୍ଡ ବାଗି, ହାର୍ଟ ବାଗି, କି ଜନ୍ ବାଗି, ହାଫ୍ ଜନ୍ ବଲ ତ, କି ଯେନ୍ ତେଲୁଗୁ ମାନେ ଲଗାସନ୍ କେଁ, ହେନ୍ତା ଲଗାସି। ଗୁଟେ ଦିଲ୍ ସାଇଜ୍, ଦିଲ୍ ଟାଇପ୍ର ବନେଇ କରି ଦେଖଉଛେଁ। ଦେଖିଲେ, ବହୁତ ଇଜିଲି ହେଇଯାଏସି। ଆରୁ ଇଟା ମୁଇଁ କିନି କାଏଁ ଯେ ବନାଲି କି ମତେ ବହୁତ ଥର କମେଣ୍ଟ ଆସିଥିଲା, ତ ହେଥିର୍ଲାଗି ମୁଇଁ ଇଟା ବନେଇଦେଲି ବଲ ତ। କମ୍ ସେ କମ୍ ମାନେ ଗୁଟେ ଇଚ୍ଛା ଥିସି, ଆମର ବି ହେନ୍ତା ଗୁଟେ ଇଚ୍ଛା ତ ହଉଥିଲା, ଗୁଟେ ଟାଇମ୍ ଥିଲା ଯେ କି ଆମେ ବି କାହାନୁ କାଣା ଶିଖ୍ସୁଁ ବୋଲିକରି। ଆଜି ବି ଆମେ ଶିଖୁଛୁଁ, ଲେକିନ୍ ହେଟା ଅଲଗ୍ କଥା ଯେ ମୁଇଁ ଭ୍ଲଗ୍ ଭିଡ଼ିଓ ହେତେ ନାଇଁ ଦେଖେଁ, ଲେକିନ୍ ମୁଇଁ ଯେନ୍ କେନ କାଣା ହେଇଥିଲା, କିଏ କାଣା କରିଥିଲା, କିଏ ମାନେ ଯେନ୍ ଐତିହାସିକ୍ ଜିନିଷ୍ଟା ଦେଖବାର୍ ଲାଗି ପସନ୍ଦ କରସି, ତ ମୁଇଁ ସେ ଜିନିଷ୍ଟା ବେଶୀ ଦେଖ୍ସି। ଆରୁ ଏନ୍ତା ଫିଲ୍ମ, ଭ୍ଲଗିଂ, ଏନ୍ତା ଜିନିଷ୍ ମାନକେ ଟିକେ ମୁଇଁ ହେତେ ଟାଇମ୍ ନାଇଁ ଦିଏଁ କି ହଁ, ଯଦି ସିଜନ୍ ଦେଖିକରି ମୁଇଁ କୁକିଂ ଉପରେ ଟିକେ ଧ୍ୟାନ ଦେସି ବଲ ତ ସେଟା ମୋର୍ ହବି ଅଛେ। ଆରୁ ଆପଣମାନେ ତ ଆଏଜ୍ ତକ୍ ଜାନି ବି ନାଇଁ ମୋର୍ ଚଏସ୍ କାଣା କାଣା, କେନ୍ କେନ୍ ଜିନିଷ୍ରେ ମୋର୍ ଚଏସ୍ ଅଛେ, କିଛି ହେନ୍ତା ଜାନି ନାଇଁ ଥିବେ। ତ ସେ ଉପରେ ଆର୍ କେବେ ଗୁଟେ ଭିଡ଼ିଓ ବନାମା। ତ ଜଣେ କିନି କମେଣ୍ଟ କରିଥିଲେ ଯେ, ଆର୍ ସେ କମେଣ୍ଟକେ ଡିଲିଟ୍ ବି କରିଦେଲେ ଯେ ଖାଲି ବୁଲୁଛେ, ଘର୍ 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 ବୁଲୁଛେ ବୋଲିକରି। ତ ଦେଖ, ସବକର୍ ହି କଥା ଥିସି, ମୁଇଁ ଜାନିଛେଁ। ଯେତେବେଲେ କିନି କପଡ଼ା ଲତା ଯଦି ଟିକେ କିଣବ ବେଲେ କିନି ସେତି କହେବେ ଯେ, ଯଦି ବର୍ଷକ ଥରେ ଯଦି ବି କିଣଲ ବେଲେ କହେବେ ଯେ କପଡ଼ା ଲତା ଯେନ୍ କିଣୁଛୁ ବେକାର ଫାଲତୁ ଖର୍ଚ୍ଚା କରୁଛୁ, ଘରର୍ ଲାଗି ରଖତୁ। ତାପରେ ଯଦି ନାଇଁ କିଣବ ବେଲେ ନିକେ ହେଇ ଜୁନାଟା ପିନ୍ଧୁଛ ଯେ ଭଲ୍ଟା ଗୁଟେ ତ କିଣିକରି ପିନ୍ଧତ, ପଇସାକେ ରଖିକରି କାଏଁ କରବ? ତାପରେ ନାଇଁ ବୁଲି ଯିବା, ନାଇଁ ଯାଉଥିଲୁ ବୁଲି ଯେ ସେତେବେଲକେ ବୁଲି ବୁଲା କାହେଁ ନାଇଁ ଯିବାର୍, ଆର୍ ଏବେ ଯେତେବେଲେ ବୁଲି ଯାଉଛେ ସେତେବେଲେ ବୁଲୁଛେ, ଘର୍ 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 ବୁଲୁଛେ। ତ ଏନ୍ତା ଯଦି ଯେନ୍ କହୁଛନ୍ ଯେ ଯେନ୍ ମାନେ ବି କିନି, ଲୋକ୍ ଦୁନିଆରେ କିନି ପଇସା କମାଲେ ମିଲସି, ଲେକିନ୍ ଯେନ୍ ଲୋକ୍ ବାକ୍ ଜିନିଷଟା ନିକେ ସେଟା କମାଲେ ନାଇଁ ମିଲେ, ଯେନ୍ ସମ୍ମାନ ଜିନିଷଟା ନିକେ ସେଟା କମାଲେ ନାଇଁ ମିଲେ, ସେଟା ଆପନେ ଆପ୍ ମିଲସି। ବୁଝି ପାରୁଛନ୍ ତ? ତ ଆମକେ ଯଦି ଯିଏ ଭଲ୍ ପାଉଛେ, ଆମେ ଯଦି ତାହାକେ ଭଲ୍ ନାଇଁ ପାଏମା, ଯିଏ ଆମର୍ ଘରକେ ଆସୁଛେ, ଆମେ ତାହାର୍ ଘରକେ ନାଇଁ ଯିମା, ତ ଆମର୍ ଭ୍ୟାଲ୍ୟୁ କାଣା ରହେଲା? ତାକର୍ ନଜରେ ଆମର୍ ଭ୍ୟାଲ୍ୟୁ କାଣା ରହେଲା? ତ ସେମାନେ କାଣା ଭାବବେ, ଆମେ ଛୋଟ୍ ଯେ ହେଥିର୍ଲାଗି ତାର୍ ଘରକେ ଯାଉଛୁଁ, ଆର୍ ସେ ବଡ଼୍ ସେଥିର୍ଲାଗି ଆମର୍ ଘରକେ ନାଇଁ ଆସୁଛେ। ଏନ୍ତା ଗୁଟେ କଥା ହେବା କେନି କହନ୍? ତ ଲୋକ୍ ବାକ୍ କମାଲେ ମିଲସି କେଁ? ସେଟା ଆପନେ ଆପ୍ ମିଲସି। ତ ଯଦି ଆମେ ଯଦି ଲୋକକେ ନାଇଁ ଚିହ୍ନମୁ, ତାକର୍ ଘରକେ ନାଇଁ ଯିମୁ, ନାଇଁ ଆସ୍ମୁ, ସେ ଲୋକ୍ ଆର୍ ଦିନ ଆମକେ କେନ୍ତା ଚିହ୍ନବା? ଆମର୍ ସୁଖ ଦୁଃଖରେ କେନ୍ତା ଠିଆ ହେବା? ତ ସେଥିର୍ ଲାଗି କିନି ଘର୍ ଘର୍ ବୁଲବାର୍ ଜିନିଷ୍ ନାଇଁ ସେ। କେବେ କେବେ କିନି ଲୋକକେ ବି ଟାଇମ୍ ଦେବାର୍ କଥା। ସବୁଦିନ ଆମେ ପରିବାରକେ ଟାଇମ୍ ଦଉଛୁଁ, ଲେକିନ୍ ଯେନ୍ ଲୋକ୍ ଅଛନ୍ ନାଇଁ କେଁ, ସେ ଲୋକମାନକେ ବି ଟିକେ ଟାଇମ୍ ଦେବାର୍ କଥା। ତ ସେଟା ଥିଲା କଥା। ଆପଣମାନକେ ଯେ ଯେ ବି ଅଛନ୍ କିନି, ଯେନ୍ମାନକେ ବି ଭଲ୍ ଲାଗୁଛେ ତ କହ, ନାଇଁ ଭଲ୍ ଲାଗୁଛେ ନାଇଁ କହ। ମୁଇଁ ବୁଝୁଛେଁ ଯେ ସେ ଯେନ୍ ଲୋକଟା କମେଣ୍ଟ କରିଛେ ନି, ଘର୍ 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 ବୁଲୁଛେ ବୋଲିକରି, ତାହାର୍ ଲାଇଫ୍‌ରେ କିଏ ନାଇଁ ନା। ସେ ଲୋକ୍ ବାକ୍ ବୋଲବା ଜିନିଷ୍ କି କିଛି କିଛି ଏନ୍ତା ନାଇଁ ଜାନେ, ଯେନ୍ ଭଲ୍ ପାଏବା, ସମ୍ପର୍କ, ଲୋକ୍ ବାକ୍ କି କିଛି ଜିନିଷ୍ ସେ ନାଇଁ ଜାନେ, ତ ସେଥିର୍ଲାଗି ସେ କମେଣ୍ଟ କରିଛେ, ମୁଇଁ ବି ବୁଝୁଛେଁ ସେଟା। ତ ଛାଡ଼ନ୍, କମେଣ୍ଟ କରିକି ଡିଲିଟ୍ ବି କରିଦେଇ ସାରଲା ନା, ଆର୍ କାଁ କରିବା ମା, ନା ସ୍କ୍ରିନସଟ୍ ଦେଖାଥିମି। ତ ଚାଲନ୍ ଫିର୍ ଆଜି ଭିଡ଼ିଓଟା ଷ୍ଟାର୍ଟ କର୍ମା, ବହୁତ ବକର ବକର ହେଇଗଲା ନା। ଭୋକ୍ ଭୋକ୍ ଲାଗ୍ଲା ନା, ଘରେ କିଛି ନାଇଁ ନା ଜିନିଷ। ଅଛେ ଭଲ ତ, ଲେକିନ୍ ମତେ ଖାଇବାର୍ ଲାୟକର ଜିନିଷ୍ ନାଇଁ ନା, ମତେ ଭୋକ୍ ଲାଗ୍ଲା ନା। କପଡ଼ା ତ ଚହତିମି 2-3 ଘଣ୍ଟା ଲାଗ୍ବା, ତ ଫ୍ରିଜରେ ଚାମଡ଼ିସି, ଲେମ୍ବୁ ପାନି ଟିକେ କରସି। ଲେମ୍ବୁ ଦେଖୁଛ ଆମର ତିନ୍, ମୁଇଁ ଯାଇଥିଲି ଯେ କିନି ମୋର୍ ପଛେ ଲାଇଟ୍ ବି ଯାଇଥିଲା, ଲାଇଟ୍ ନାଇଁ ଥିଲା ଯେ ଆମର୍ ଲେମ୍ବୁ ପୁରା ଶୁଖି ଯାଇଛେ। ଫିକି ହେଲେ 10 କାଁ, ଗୁଟେ ଲେମ୍ବୁକେ 5 ଟଙ୍କା ଦେଇକରି ଘିନିଛୁଁ। ଆରୁ ଲେମ୍ବୁ ପାନି ଟିକେ କରସି, ତାର୍ ପରେ ଟିକେ ପିଇମି, ଭଲ୍ ଲାଗ୍ବା ମତେ, ଟିକେ ଏନର୍ଜି ହେଲେ ଆସ୍ବା। ତ ଇଥି ବି କମେଣ୍ଟ ଆଏସି, ତମର ସବୁ ତ ଠିକ୍ ଅଛି ଯେ ଓଭର ଷ୍ଟାଇଲ୍ ଟିକେ କଥା ହେସ, ଟିକେ କମ୍ କର ବୋଲିକରି। ତ ଇଥି ଭ୍ୟୁ ଅଛି, ଆର୍ କାଁ କରମି, ନାଇଁ କମ୍ କରିପାରେ। ଯେନ୍ ମୋର୍ ଓଭର ଷ୍ଟାଇଲ୍ କଥା ନାଇଁ କେଁ, ଇଥି ଭ୍ୟୁ ଅଛି। ଆର୍ ବାକି କାଁ କରିପାରମି କହ, ଯେତେ କହେଲେ ବି ନାଇଁ କମ୍ କରିପାରେ। Over smart, over acting, over style, ଜାଣା ବି ବୋଲସନ୍ ନାଇଁ କେଁ ହେଟା। ତ ଚାଲନ୍ ଯାଏସି, ଲେମ୍ବୁ ପାନି ଟିକେ କରମି। ବାଃ, ମୁଡ୍ ବି ମୋର୍ କେନ୍ତି ଲାଗୁଛେ। ଭ୍ଲଗ୍‌ରେ ବସ୍ ଟପର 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 ହଉଛେ ନା, କିଛି ନାଇଁ ଦେଖାବାର୍, ଦେଖାବାର୍ ମନ୍ ହିଁ ନାଇଁ ଲାଗ୍ବାର୍। ମଗେ ଲେମ୍ବୁ ପାନି ପିଇମି ଇଛନ୍ ମୁଇଁ ଜାନିଛ। ମଗ୍ ଦେଖ କେନ୍ ସାଇଜର, ଆର୍ ମତେ ଦେଖ, ହେଥିଲାଗି ଫିଟ୍ ଅଛେଁ। ଫିଟନେସ୍ କା ରାଜ୍। ସତ୍ କହେଲେ ହେବା। ମୁଇଁ ଏକ୍ଚୁଆଲି କେତେ ଦିନ ଟପର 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 ଦୁଇଟା ଭିଡ଼ିଓରେ ମୁଇଁ ବସ୍ କଥା ହଉଛେଁ ନା, ଭ୍ଲଗିଂ କିଛି ବି ନାଇଁ ଦେଖାବାର୍। କେନ୍ଥି ଲାଗି ବହୁତ୍ ଟି କାମ୍ ରହୁଛେ କିନି, ମୁଇଁ କାମ୍ ସେ କରମି କି ଭିଡ଼ିଓ ସେ ବନାମି, ସେ ଭିଡ଼ିଓକେ ଏଡ଼ିଟ୍ କେନ୍ତା କରମି ବୋଲିକି ନାଇଁ କରବାର୍। ତ ଏବେ ମୁଇଁ ଇଟା ଲେମ୍ବୁ ପାନି ପିଇସି, ତାପରେ ମୁଇଁ କପଡ଼ା ଏତେ ଟି ଚହତିବାର ଅଛେ, ହିସାବ ନାଇଁ ନା। ଦେଖାମି, ମୁଇଁ ଚହତି ସାରଲା ପରେ ଦେଖାମି, ଧୈର୍ଯ୍ୟ ଧରନ୍, 1 ମିନିଟ୍ ପରେ। ମୁଇଁ 4 ଘଣ୍ଟା ଚହତିମି, ଆପଣମାନଙ୍କୁ 1 ମିନିଟ୍ ପରେ ଦେଖାମି। ତ ଏବେ ଲାଗି ରଖ୍ସି, ପାଏନ୍ ଢକ୍ ଢକ୍ ପିଇଦେସି, ତାପରେ କାମ୍ କରମି। ଟିକେ ଏନର୍ଜି ଲାଗି ପିଉଛେଁ। ହଁ, ପାଏନ୍ ମୁଇଁ ଲେମ୍ବୁ ପାଣି ଟିକେ ପିଇଲି, ସେଟା ବି 1 ଲିଟର ବୋଲିକରି ଟିକେ ଏନର୍ଜି ଆସ୍ଲା। ପୁରା 4-5 ଘଣ୍ଟା ତକ୍ କିନି ବସ୍ ମୁଇଁ କପଡ଼ା ଚହତିଛେଁ। 4-5 ଘଣ୍ଟା ନାଇଁ, 3-4 ଘଣ୍ଟା ହେବା, 4, 5, 6, 3 ଘଣ୍ଟା ବଲ ତ। 6 ବାଜିକରି 9 ମିନିଟ୍ କି 7 ମିନିଟ୍ ହଉଥିଲା ଯେତେବେଲେ ମୁଇଁ ଚହତି ସାରଲି। ଆଉ ଇଟା ଯେତେ ଦିଶୁଛେ ନାଇଁ କେଁ, କପଡ଼ା ଚହତିଲା ପରେ ଯଦି ଏତ୍କି ଦିଶୁଛେ, ତ ନାଇଁ ଚହତିଲା ପରେ କେତେ ଦିଶୁଥିବା? ସେ କ୍ୟାମେରାର ଭିତର ସାଇଡ଼୍ ବି ଅଛି, ଯେନ୍ଟା କି ଆପଣମାନଙ୍କୁ ନାଇଁ ଦିଶବାର୍, ମାନେ ପୁରା କଭର୍ ହେଇ ନାଇଁ ପାରଲା ମୋର୍ କ୍ୟାମେରାରେ, ନାଇଁ ହେଲେ ଆର୍ ବି ଅଛେ ଭିତର ସାଇଡ଼୍କେ। ତ ରଖଲା ବେଲକେ ଆପଣମାନେ ଦେଖବେ, ମଝି ମଝି ମୁଇଁ କାଟି ବି ଦେଇଛେଁ, କେତେ ହେଲେ କପଡ଼ା ରଖବାଟାକେ ଆପଣମାନେ ଫାଷ୍ଟରୁ ଲାଷ୍ଟ ତକ୍ ଦେଖାମି ବେଲି। ଆରୁ ତ ଆୟୁ ଆରୁ ଅଂଶିକ ଟିକେ ଖୁବ୍ ବଦମାସି କରସନ୍, ତ ହେଥିଲାଗି ଦେବକେ କହେଲି ସାଙ୍ଗେ ରହିଯିମା ଦିନେ ଦୁଇ ଦିନ ବେଲି, ତ ସେ କହେଲେ ନାଇଁ, ମୁଇଁ ସାମାନ ପତର ଲାଗି ମୁଇଁ ନାଇଁ ରହିପାରେ ବେଲେ। ତ ତାହାର୍ ପରେ ମୁଇଁ ଦେବ୍ ସାଙ୍ଗେ ଆୟୁକେ ବଟେଇ ଦେଲି ଘରକେ। ତ ମତେ ବି ଟିକେ ଶାନ୍ତି ମିଲଲା, କାରଣ ଯାହିଁ ଗଲେ ବି କିନି ଦୁଇଟାକେ ନେଇକରି ମୁଇଁ ଯାଇ ନାଇଁ ପାରେ। ଗୁଟେକେ ହିଁ ଆଡ଼ଜଷ୍ଟ କରି ପାରସି, ଦୁଇଟାକେ ଆଡ଼ଜଷ୍ଟ ନାଇଁ କରିପାରେ, କାରଣ ଗୁଟେକର୍ ଟିକେ କମ୍ ଟେନସନ୍ ହେସି ମତେ। ସେ ଇଟା ଖାଇମି ସେଟା ଖାଇମି କରବାଟା ସେଟା ତ ଅଲଗ୍, ଯେତେ କଲ୍ କଲ୍ କରସନ୍ ସେଟା ଅଲଗ୍, ଲେକିନ୍ ଆୟୁ ଆର୍ ଅଂଶିକା ଥିବେ ବେଲେ କିନି ଆୟୁ ଯେନ୍ ଜାଗାରେ ଥାଉ, ଯାହିଁ ବି ଥାଉ, ତାହାକେ ମୋବାଇଲ୍ ଦରକାର। ସେ ଦୁନିଆ ସାଙ୍ଗେ ମିଶମି ସେଟା ନାଇଁ, ସେ ଖାଲି ବସ୍ ମୋବାଇଲ୍ ଦେଖ୍ମି, ଇ ଜିନିଷଟା ହେସି। ତାପରେ ସେ ମୋବାଇଲ୍ ସେଟାକେ ଯଦି ଦେଲ, ହଁ ତୁଇ ତୁମ୍ ପର୍, ତୁଇ ମୋବାଇଲ୍ ଦେଖ ବୋଲି, ତାପରେ କିନି ମୋର୍ ଅଂଶୀ ଯିବା ପଛେ ପଛେ ମତେ ବି ମୋବାଇଲ୍ ଦରକାର। ଏନ୍ତା ହେସି ବୋଲି କରିକିନି ଦୁଇଟା ବେଶୀ ଝଗଡ଼ା କରସନ୍ ବୋଲି କରି ଦୁଇ ଲୋକକେ, ଦେବ୍ ଆର୍ ମୁଇଁ ଯାହିଁ ଥିମା ବେଲେ ଦେବ୍ ଗୁଟେକେ ସମ୍ଭାଲିସନ୍, ମୁଇଁ ଗୁଟେକେ ସମ୍ଭାଲିସି। ଆରୁ ଯଦି ଦେବ୍ ନାଇଁ ଥିବା ମୋର୍ ପାଖେ ବେଲେ କିନି ଗୁଟେକେ ଦେବ୍କେ ପଠେଇ ଦେସି ଆର୍ ଗୁଟେକେ ମୁଇଁ। ମାନେ ଦୁଇଟାକେ ସମ୍ଭାଲି ନାଇଁ ପାରୁ, ମାନେ ଏତେ ହାଲତ ଖରାପ କରସନ୍, ମୁଡ୍ ଅଫ୍ ହେଇଯାଏସି। ଏ ଭିତରେ ବି କହେବେ ଏତେ ସୁନା ପିଲାମାନଙ୍କର ଏତେ ବୁରାଇ କରୁଛ ବୋଲି। ତ ଯେନ୍ମାନେ ବି କହେବାର୍ ଲାଗି ଚାହୁଁଛନ୍ ଆଜ୍ଞା, ସେମାନେ ପୁରା ମୋର୍ ଛୁଆମାନକେ 2 ଦିନ ଲାଗି ଆନି ଆସ, ତାପରେ ଜାନବ। ସେ ମୋର୍ ସାଙ୍ଗ, ସେ ତାରା, ସେମାନେ ହିଁ ଜାନିଥିବେ ଯେ ମୋର୍ ଛୁଆମାନେ କେନ୍ତାଟା ଆର୍ କେତେ ବଦମାସି କରସନ୍। ମୋବାଇଲ୍ ବିନା ଚୁପ୍ ନାଇଁ ରୁହନ୍ ରେ ବୁଆ, ଏତେ ବଦମାସ, ଏତେ ବଦମାସ, ଏତେ ବଦମାସ ଯେ। ତ ସେଟା ଆରୁ କାଣା କହେମି ତାଲି କହନ୍? ଇଟା ସବୁ ପୁରୁନା କପଡ଼ା ମାନକେ ଅଲଗ୍, ନୂଆ କପଡ଼ା ମାନକେ ଅଲଗ୍ ସବୁ ରଖି ଦଉଛେଁ। ତାପରେ ମୋର୍ ଯେନ୍ ଫେନ୍ସି ଡବା କିନି, ମାନେ ଆମର୍ ଘରେ କିନି, ଯେନ୍ କପଡ଼ା ଲତା ଟିକେ ଯଦି କାଢ଼ବ ବେଲେ କିନି ସବୁକେ ଫେର୍ ଆଡ଼ଜଷ୍ଟ କରିକି ରଖବାକେ ପଡ଼୍ସି, କାରଣ ଜାଗା କମ୍ ହେଇଯାଉଛି। ଇଥି ବି କହେସନ୍ ଗୁଟେ ଗୁଟେ ଲୋକ୍ ଯେ ଏତ୍କିର ସାମାନ ଅଛେ କି ହେତ୍କିର ସାମାନ ଅଛେ ବେଲେ, VIP ଦେଖି ହଉଛୁ କି ମହାଜନ ଦେଖି ହଉଛୁ, ତୋର୍ ନୁ ଆର୍ ମହାଜନ ତ ଦୁନିଆତି ନାଇଁ ନା ବୋଲିକରି କହେସନ୍। ଆରୁ ଜଣେ ଜଣେ କହେସନ୍ ଯେ ବୁଆ ତୁଇ ଗରିବ୍ ଲୋକ୍ ପରେ, ତମର୍ ଘରେ ପରେ ପଏସା ନାଇଁ ନା, ପତର୍ ନାଇଁ ନା, ତ ଏତ୍କି ସାମାନ କେନ୍ତା ରଖିଛୁ ବୋଲିକରି। ତ ଦେଖ, ମୁଇଁ କେବେ ବି କହି ନାଇଁ ହୁଏ ଯେ ମୁଇଁ ମହାଜନ ବୋଲିକରି, ତ କେବେ ବି ସେ ଗରିବୀକେ ବି ନାଇଁ ପାସରେ। ଯେନ୍ ଦିନ୍ ଆମେ କାଟୁଥିନୁ, ଏବେ ସିନା ଆମର୍ ପାଖେ ପିନ୍ଧବାର୍ ଲାଗି କପଡ଼ା ଲତାର୍ ଅଭାବ୍ ନାଇଁ ନା, ଲେକିନ୍ ଗୁଟେ ଟାଇମ୍ ଥିଲା, ତ ସେ ଦିନ୍କେ ଆମେ କେବେ ନାଇଁ ପାସରିବାର୍ କଥା। ସେଟା ସେ ଧୀରୁ ଭାଇ ଅମ୍ବାନୀ ହେଇଥାଉ କି ଯିଏ ବି ହେଇଥାଉ, କିଏ ନାଇଁ ପାସରହନ୍ ଗରିବୀକେ, ଯେନ୍ ଦିନ୍କେ ମୁଇଁ ନାଇଁ ପାସରିବାର୍। ତ ସବୁ ରଖି ସାରସି, ତାପରେ ଦେଖା କରମି। So hey friends, I am back. ଆରୁ ରନ୍ଧା ବଟା ଖା ଖୁଇ ସବୁ ସରିଗଲା ନା, ଏବେ ଆସ୍ଲା ଶୋଇବା ଟାଇମ୍। ମୁଇଁ ଭାବଲି ଚାଲ ଭିଡ଼ିଓକେ ଏଣ୍ଡ ହେଲେ କରିଦେସି, ଏନ୍ତା ବି ଆଜି ତ କିଛି ଦେଖାଲି ନାଇଁ, ତ ବହୁତ ଲୋକ୍ ବୋର୍ ବି ହେଇଯାଇଥିବେ ନା। ତ ମୁଇଁ ନରସିଂହନାଥ ଆର୍ ହରିଶଙ୍କରରୁ କାଣା ଆନିଥିଲି, ସେ ଜିନିଷ୍ ମାନେ ଟିକେ ଟିକେ ଆପଣମାନଙ୍କୁ ବି ଦେଖେଇ ଦେସି ବୋଲି ଭାବଲି। ତ ଇଟା ହଉଛେ, ଓହୋ, ଦୁଇଟା ଜାଗାର ଗୁଟେ ଫଟୋ। ମୁଇଁ ଭାବୁଥିଲି ଯେ ହରିଶଙ୍କରରୁ ମୁଇଁ ଆନଲି, ନରସିଂହନାଥରୁ କିଛି ବି ନାଇଁ ଆନଲି ବୋଲି, ଲେକିନ୍ ଦୁଇଟା ଜାଗାର ଗୁଟେ ହିଁ ଫଟୋ। ମାନେ ଇଟା ହଉଛେ ହରିଶଙ୍କର, ଇଟା ହଉଛେ ନୃସିଂହନାଥ। ଦେଖ, ମୁଇଁ ମାନେ ଯାଇ ମତେ ସତେ ପସ୍ତେ ଲାଗୁଥିଲା ଯେ କି ମୁଇଁ ନୃସିଂହନାଥରୁ ଆନଲି ଫଟୋ, ହରିଶଙ୍କର କିଛି ନାଇଁ ଆନଲି ବୋଲି। ଲେକିନ୍ ଦେଖ, ନୃସିଂହନାଥର ଆର୍ ହରିଶଙ୍କର ଦୁଇଟା ଫଟୋ ହିଁ ଅଛି, ଟୁ ଇନ୍ ୱାନ୍ ହେଇଗଲା ମୋର୍ ସାଙ୍ଗେ। ତ ଚାହିଁ ବି ଗଲେ କିନି ମୁଇଁ ଗୁଟେ ଫଟୋ କଲେକ୍ଟ କରସି, ଯେନୁ କି ମତେ ଲାଗ୍ସି ଯେ ମୁଇଁ ସେ ଜାଗାକେ ଯାଇଥିଲି, ମାନେ ଏନ୍ତା ଫିଲ୍ ଆଏସି ଭଲ। ତ ସେଥିର୍ଲାଗି ମୁଇଁ ସେନୁ ବାକି କିଛି ଆନେ ନି ଆନେ, ଲେକିନ୍ ମୁଇଁ ଫଟୋ ଗୁଟେ କଲେକ୍ଟ କରସି। ଆରୁ ଖୁବ୍ ଜଲ୍ଦି ଇଟାକେ ମୁଇଁ କାନ୍ଥିରେ ପିଟମି, ସବୁ ଫଟୋ ଯେତେ ଅଛି ମୋର୍ ପାଖେ। ତାରପରେ ଇଟା ଗୁଟେ ଶିବ ପାର୍ବତୀର ଗୁଟେ ମୂର୍ତ୍ତି ଆନଲି, ଯେନ୍ଟା କି ମତେ ବହୁତ ଜରୁରୀ ଥିଲା, କାରଣ ଗୁଟେ ଫଟୋ ଅଛି କିନି, ସେଟା ପାଏନ୍ ଭିଜିଗଲା ଯେତେବେଲେ ଆମେ ଆଜବେଷ୍ଟର ଦେନୁ କିନି, ଯେନ୍ଟା ହଉଛେ କାଗଜର ଫଟୋ, ସେଟାକେ ବି ପୂଜା କରିଥିଲି। ତ ଶିବ ପାର୍ବତୀର ଫଟୋ ମୋର୍ ପାଖେ ନାଇଁ ଥିଲା ନା, ବେଲେ ଅଛେ, ଲେକିନ୍ ସେଟା ଟିକେ ଲୁଜ୍ ହେଇଗଲା ନା, ମାନେ ଛାଟ୍ ଟିକେ ଏନ୍ତା ବାଁକ୍ ହେଇଗଲା ନା, ତ ହେଥିର୍ ଲାଗି କିନି ଶିବ ପାର୍ବତୀର ଗୁଟେ ଆନଲି, ଯେନ୍ଟା କି ଶାନ୍ତିର ପ୍ରତୀକ। ଆରୁ ସେଟା କିନି ପାର୍ବତୀ ମାତା କିନି ଶିବ ମହାପ୍ରଭୁକେ ଅନ୍ନ କାଢ଼ି କରି ଦଉଥିଲେ, ତ ସେଟା ମତେ ଶୁଭ ଲାଗଲା, ତ ସେଥିର୍ଲାଗି ସେଟା ମୁଇଁ ରଖିଥିଲି। ତ ସେନ୍ତାଟା କିଛି ମତେ ମିଲଲା ନାଇଁ, ତ ମୁଇଁ ଇଟା ସୁନ୍ଦରଟା ଗୁଟେ ମୂର୍ତ୍ତି ଆନି ପକେଇଛେଁ, ହେଇ ଶିବ ପାର୍ବତୀର ହିଁ, ଲେକିନ୍ ସେଟା ଶାନ୍ତିର ପ୍ରତୀକ ଲାଗଲା ମତେ, ସେଥିର୍ଲାଗି ରଖିଥିଲି। ସେଟା ବି ଗୁଟେ କାରଣ ମତେ ଗୁଟେ ଭିତରୁ ଫିଲ୍ ହେଲା ବୋଲେ। ତ ଇଟା ଦେଖନ୍, ଶିବ ପାର୍ବତୀର ଗୁଟେ ମୂର୍ତ୍ତି, ଯେନ୍ଟା କି ମୁଇଁ ପୂଜା କରବାର୍ ଠାନେ ତ ନାଇଁ ରଖେଁ, ଲେକିନ୍ କେନ୍ ଜାଗା ଗୁଟେ ଭଲ୍ ଜାଗାଟେ ପିଟମି। ଆର୍ ତାରପରେ ଇଟା ଗୁଟେ ଦର୍ପଣ ଆନିଛେଁ, ଯେନ୍ଟା ମୋର୍ ଖ୍ୱାହିଶ୍ ଥିଲା ଖୁବ୍ ଦିନରୁ। ଆର୍ ବହୁତେ ଜିନିଷ୍ ଆନବାର୍ ଥିଲା, ଲେକିନ୍ କିନି ଦେବ୍ ମନା କଲେ, ଇଟା ନେଇକରି ଯିବ, ଆମର୍ ତ ଘର୍ କିଛି ହେ ନାଇଁ, ତ କେନ୍ ଲଗେ ଇଟା ରଖବ, ସବୁ କିଛି ତ ମଇଳା ହେଇଯିବା ବୋଲି କହିଲେ। ତ ହେଥିର୍ ଲାଗି ଆରୁ ଘର୍ ଘୁରା ହେନ୍ତା ବି ସଜାବାର୍ ଅଛେ ବୋଲ ତ। ତ ଏଛନ୍ କାଁ କରିପାର୍ମା କହ? ଦେଖ, ଘର୍ ଫେର୍ କେତେ ଆମର୍ ଅବସ୍ଥା ଦିଶୁଛେ। ତ ଏଟାକେ ଧୀରେ ଧୀରେ ସଜାମା, ଯେତେବେଲେ କି ରଙ୍ଗ ରୁଙ୍ଗା ହେଇ ସାରବା, ଆର ବର୍ଷ ଗଲେ ସବୁ ଜିନିଷ୍ ଟିକେ ଟିକେ ଆନମି, ଆରୁ ଧୀରେ ଧୀରେ ସୁନ୍ଦର କରମି। ତ ଏଇଟା ଗୋଟେ ଦର୍ପଣ ଆନିକରି ଆସିଛେ, ଯେନ୍ଟାକି ବାହାରେ ରଖମି, ଆରୁ କିଏ ଗୋଟେ ଆସିଲେ ବି ଦେଖିପାରବା ଦର୍ପଣ ଟିକେ। ଘରେ ତ ଆମର୍ ଗଣେଶରେ ଦେଖସୁଁ ହିଁ ଆମେ ଦେଖସୁଁ। ତାରପରେ ଏଇଟା ଗୋଟେ ଆନଲି ମିକ୍ସ କରବାଟା, ଯେନ୍ଟାକି ଅତି ଜରୁରୀ ଜିନିଷ୍ ହେଇଛେ। ଫାଲତୁ ଜିନିଷ୍ କିଛି ବି ନାଇଁ ଆନବାର୍। ଆଉ ଏଇ ଭିତରୁ କେନ୍ଟା ହେଲେ ଫାଲତୁ ଲାଗଲା କି ଆପଣମାନକେ? କିଛି ଫାଲତୁ ଜିନିଷ୍ ନାଇଁ ସେ। ଏନ୍ତାଟା ନାଇଁ ଥିଲା ମୋର୍ ପାଖେ, ତ ହେଥିଲାଗି ଆନିଛେଁ। 30 ଟଙ୍କା ନେଲା ଏଟା। ଆରୁ ଦର୍ପଣ 300 ଟଙ୍କା କି 250 ଟଙ୍କା ଏନ୍ତା ପଡ଼ିଥିଲା ସାୟଦ୍। ଆରୁ ନାଇଁ, ନାଇଁ, ଦୁଇଟାକେ 250 ଟଙ୍କା ପଡ଼ିଥିଲା ସାୟଦ୍। ଆରୁ ଯେନ୍ ମୂର୍ତ୍ତି ଦୁଇଟା ମୋର୍ ପାଖେ ନାଇଁ ଥିଲା ବୋଲେ ଆନିଛେଁ ହିଁ ଶିବ ପାର୍ବତୀର। ଆରୁ ମୁଇଁ ତ ଚାହିଁ ଗଲେ ବି ଫଟୋ କଲେକ୍ଟ କରିବା ମୋର୍ ସଉକ୍ ଏଖା, ସେଟା ମୋର୍ ସଉକ୍ ତ ସଉକ୍ ଆନିଛେଁ। ଆରୁ ଇଟା ଲାଖ ଚୁଡ଼ି, ଯେନ୍ଟାକି ମତେ ବହୁତ ଇମ୍ପୋର୍ଟାଣ୍ଟ ଥିସି, ଏନ୍ତା ପଟେ ପଟେ ପିନ୍ଧବାର୍ ଲାଗି। ତାରପରେ ଯେନ୍ଟା ବି ପିନ୍ଧଲେ ଚଲି ଯାଏସି କିନି। ତ ଇଟା 20-20 ଟଙ୍କା ସାୟଦ୍ 2 ଦର୍ଜନ ଆନଲି। ଆରୁ ଗୁଟେ ଆପଣମାନଙ୍କୁ ଫାଲତୁ ବି ଲାଗିପାରେ, କାରଣ ଆମ ଘରେ ଫଣା କୁଣା ବନାସୁଁ, ତ ଆପଣମାନଙ୍କୁ ଫାଲତୁ ଲାଗି ବି ପାରେ, କହି ବି ପାରେ। ଆରୁ ମାଟିରଟା ହିଁ ତ 100 ଟଙ୍କା ଏଇଟା ମତେ ପଡ଼ିଥିଲା। ଆରୁ ଇଟା ହଉଛି କଲସ୍, ଆପଣଙ୍କୁ ଫାଲତୁ ଲାଗି ବି ପାରେ, ଲେକିନ୍ ବେଲେ କାରଣ କାଣା କି ଆମ ଘରେ ବନାସୁଁ ନିଜେ ଭଣା କୁଣା, ତ ହେଥିର୍ଲାଗି ଆପଣମାନଙ୍କୁ ଲାଗ୍ବା ବି। ତାପରେ ଇଟା ଦୀପଟେ ହେତି ଯାଇଛେ, ଲଗେଇଦେମା, ହେତି କାଣା ଅଛି, ମାଇକ୍ ତ ଆମ ଘରକେ ଅଛି। ତ ଇଟା ଗୁଟେ କଲସ୍, ଯେନ୍ଟା କି ମୁଇଁ ସଉକରେ ଆନଲି, ସୁନ୍ଦର ଦିଶୁଥିଲା ବୋଲିକରି ଆନଲି, କେତେ ସୁନ୍ଦର ବି ଦିଶୁଛେ। ଆରୁ ଏନ୍ତା ତ ଆମେ ବି ନିଜେ ବନେଇ ପାରସୁଁ, ଲେକିନ୍ ସଉକ୍ ଗୁଟେ ବୁରି ଚିଜ୍ ଏ। ତ ଇଟା ବହୁତ ହି ଦେଖ ସୁନ୍ଦର ଲାଗୁଛେ। ଆରୁ ଇ କଲସ୍ଟେ ମୁଇଁ ଏଥିର୍ଲାଗି ଆନିଛେ କିନି, ଇଟାକେ ମୁଇଁ ରଖିଥିମି ଗୁଟେ ସୁନ୍ଦର ଜାଗାରେ। ଆର୍ କାହିଁରୁ ଆସିଲେ କି 2 ଟଙ୍କା 5 ଟଙ୍କା ଗଲେ ଦେମି, ଯେନ୍ଟାକି ମୋର୍ ତ ଫ୍ୟୁଚର୍ରେ କାମ୍ ଦେବା। କୁଣିଟେ ଆନମି ବୋଲିଥିଲି, ତ କୁଣି କିନି ଦେବ୍ କହିଲେ ନାଇଁ ନଉନା, ତାରପରେ କଲସ୍ଟେ ଧରି ପକାସେ। ପଇସା ଗୁଟେ ଗୁଟେ ହେଲେ ଗୋଲାମି, ବାକି କିଛି ନାଇଁ ହେଲେ ଫ୍ୟୁଚର୍ରେ କେବେ ପଇସା ତ କାମ୍ ଦେବା, ଏନ୍ତା ଭାବଲି ଆନି ପକାଲି। କୁଣି ଜାଗାରେ କଲସ୍ଟେ ଆନି ପକାଲି, ମାନେ ସମଝଦାର ଲୋକ୍ ଆରୁ। ତ ଇନ ଧାନ୍ ଭରି କରି ଆକ୍ଚୁଆଲି କଲସ୍ ଥାପାର୍ କଥା, ଲେକିନ୍ ମୁଇଁ ପଇସା ଭରିଦେମି ଆରୁ ଚିଲର୍ ପଇସା ଦିନକୁ 2 ଟଙ୍କା, 4 ଟଙ୍କା, 5 ଟଙ୍କା ଏନ୍ତା ଯଦି ଭରିଦେମି ବୋଇଲେ ମୋର୍ ହି ଫାଇଦା ଅଛି କହ। ତ କେନ୍ତା ଲାଗୁଛେ ବତାବେ। ତ ଏତ୍କି ହିଁ ଆନିଥିଲି ମୁଇଁ, ଫାଲତୁ ଜିନିଷ୍ କିଛି ବି ନାଇଁ ଆନେ, କାରଣ ପଇସାର କିମତ୍ ମୁଇଁ ବି ବୁଝିଛେ ହେଥିର୍ ଲାଗି। ତ ଚାଲନ୍ ଫିର୍ ଆଜି ଭିଡ଼ିଓ ଶେଷ କରସି, ଦେଖା କରମି ଫିର୍ ଗୁଟେ ଭିଡ଼ିଓରେ। Bye bye, take care, good night। ରାଏତ୍ ହେଇଗଲା ନା, ଶୁଇ ପଡ଼ନ୍ ଜଲ୍ଦି ଜଲ୍ଦି। ମୋର୍ ଭିଡ଼ିଓ ତ କେତେବେଲେ ଦେଖୁଛନ୍ ମୁଇଁ ବି ନାଇଁ ଜାନେ, ଲେକିନ୍ ମୁଇଁ ଏବେ ଶୁଇବି। ଆର୍ ଭିତରୁ କେନ୍ଟା ଆପଣଙ୍କୁ ଭଲ୍ ଲାଗଲା କମେଣ୍ଟ କରବି। ଭଲ୍ ଲାଗବା ଜିନିଷ୍ କାଣା ହେଲେ ଆନିଛେଁ ଯେ କମେଣ୍ଟ ହେଲେ କରବି କହ। କଲସ୍ଟେ ବସ୍ ଖାଲି ଆନିଛେଁ ଯେନ୍ଟାକି ମତେ ଭଲ୍ ଲାଗୁଥିଲା। ଚାଲନ୍ ଫେର୍ ରହିସି। ଏବେ ତ ହେନ୍ତା ବି ଆରୁ ସାବିତ୍ରୀ ବ୍ରତ ଲାଗି ସପିଂ କରି ଯିବାର ଅଛି। ତ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେଇଥାନ୍, ଜୁଡ଼ି ରହନ୍ ମୋର୍ ସାଙ୍ଗେ, ଆପଣମାନଙ୍କୁ ବି ଭଲ୍ ଲାଗ୍ବା। ମୁଇଁ କାଣା ସବୁ ସପିଂ କରମି ଦେଖାମି ଆପଣମାନଙ୍କୁ। ଖୁବ୍ ଜଲ୍ଦି ଜଲ୍ଦି ଗୁଟେ ଗୁଟେ ଭିଡ଼ିଓ ଦେବି, ଦୁଇ ଦୁଇଟା ବି ଭିଡ଼ିଓ ଦେଇଦେସି ମୁଇଁ। କାଁ ଯାଇଛନ୍ ତ ଭିଡ଼ିଓ ଥିଲେ କାଁ କରମି କହ, ତ ଦେବାକେ ହିଁ ପଡ଼୍ସି। କାଁ ଯେ ରଖିଥିମି ସୁକା ସୁକା ଷ୍ଟୋରେଜ୍ ଫୁଲ୍ କରିଥିମି ବୋଲଛେ, ଲେକିନ୍ ଯାହାକେ ଭଲ୍ ଲାଗ୍ବା ସେ ଦେଖ୍ସି, ଯାହାକେ ଭଲ୍ ନାଇଁ ଲାଗେ ସେ ନାଇଁ ଦେଖ। ତ ରହିଲି ମୁଇଁ ଆଜିର୍ ଲାଗି। ଲେକିନ୍ ଇ ମୂର୍ତ୍ତିଟା ବହୁତ ହି ସୁନ୍ଦର ଲାଗୁଛେ ନା? କମେଣ୍ଟ କରବେ। ଲେକିନ୍ କିନି ମତେ କିନି ଏନ୍ତା ଗୋଟେ ଦରକାର ଥିଲା, ଯେନ କି ଶିବକେ ପାର୍ବତୀ ମାତା ଅନ୍ନ କାଢ଼ି କରି ଦଉଥିବେ, କି ମାନେ ଗୁଟେ ସ୍ୱାମୀ ସ୍ତ୍ରୀ ଯେନ୍ତା ଖୁସିରେ ନାଇଁ ରହେସନ୍, ଖୁସିର ପଲ୍ ଯେନ୍ ବିତଉଥିସନ୍, ସେନ୍ତା ଟାଇପ୍ର ଗୁଟେ ମତେ ଦରକାର ଥିଲା। ଲେକିନ୍ ଇଥି ବି କିଛି ଭଲ୍ ପାଇବା ଅଛି, ଯେନ୍ତା କି ଗୋଟେ ଯେନ୍ ମନ୍ ଗୋଟେ ଫିଲିଙ୍ଗସ୍ ନାଇଁ ଆସେ, ଯେ କାହାର ହାତ ଧରି କରି ଚାଲଲେ ଯେନ୍ତା ଗୋଟେ ଫିଲିଙ୍ଗସ୍ ଆସେ, ତ ଇଟାକେ ଦେଖିକରି ମତେ ହେନ୍ତା ଗୋଟେ ଫିଲିଙ୍ଗସ୍ ଆସିଥିଲା, ତ ସେଥିର୍ଲାଗି ଆନି ପକାଲି। ମାନେ ଗୁଟେ ସ୍ୱାମୀ ସ୍ତ୍ରୀ ଗୁଟେ ସାଙ୍ଗେ ଅଛନ୍, ଦୁଃଖ ସୁଖର ସାଥୀ ହେଇକରି, ଏନ୍ତା ଗୋଟେ ଫିଲିଙ୍ଗସ୍ ଆସିଥିଲା। ଅଜବ ଅଜବ ଫିଲିଙ୍ଗସ୍ ଆସିନି ମତେ। ତ ଚାଲ ରଖ୍ସି ଆଜି, ଖୁବ୍ ବକର ବକର ହେଇଗଲା ନା, ଫିର୍ ଆର୍ କେବେ କଥା।